ଦେଖ, ଆମର୍ ହିନ୍ଦୁ ଧର୍ମରେ ବର୍ଣ୍ଣ ବ୍ୟବସ୍ଥା ଗୁଟେ ଅଛେ, ଜାତି ବ୍ୟବସ୍ଥା ଆଗରୁ ନାଇଁ ଥାଇ। ଆମେ ଇହାଦେ ସିନା କାଷ୍ଟ ସିଷ୍ଟମ କହୁଛୁଁ, ଲେକିନ୍ ବର୍ଣ୍ଣ ବ୍ୟବସ୍ଥା ଥିଲା। ବର୍ଣ୍ଣ ଚାରିଟା ଥିଲା। ଭଗବାନ ନିଜେ କହିଛନ୍ କି ଗୁଣ ଆର୍ କର୍ମକେ ନେଇକରି ବର୍ଣ୍ଣ ନିର୍ମାଣ ମୁଇଁ କରିଥିଲି ବୋଲିକରି। ସେନ୍ ଚାରିଟା ବର୍ଣ୍ଣ ଥିଲା। ସେ ଚାରିଟା ବର୍ଣ୍ଣ କାଣା? ଆମେ କହେସୁଁ ବ୍ରାହ୍ମଣ, କ୍ଷତ୍ରିୟ, ଶୂଦ୍ର ଆଉ ବୈଶ୍ୟ ବୋଲିକରି। ଏଇଟା ଚାରିଟା ଜାତି ଆନ୍, ଏଇଟା ଚାରିଟା ବର୍ଣ୍ଣ ନୁଆନ୍, ହେଲା। ତ ସେ ଚାରିଟା ବର୍ଣ୍ଣ କାଣା? ମୁନୁଷ୍ ଭିତରେ ମୁନୁଷ୍କେ ତିନିଟା ଭାଗରେ ଡିଭାଇଡ କରାଯାଇଛେ ଗୁଣକେ ନେଇକରି। ତିନିଟା ଗୁଣ ଥିସି ମୁନୁଷ୍ ଭିତରେ। ଗୁଟେ ଥିସି ସାତ୍ୱିକ ଗୁଣ, ଗୁଟେ ଥିସି ରାଜବିକ ଗୁଣ, ଆଉ ଗୁଟେ ତାମସିକ ଗୁଣ। ସାତ୍ୱିକ ଗୁଣର ଲୋକମାନେ ହେଲେ ଯେନ୍ ମାନେ କି ପୂଜା ପାଠ କରବେ, ଯେନ୍ ମାନେ ବେଦ ପଢ଼ବେ, ଯେନ୍ ମାନେ ଶିକ୍ଷାଦାନ ଦେବେ, ଯେନ୍ ମାନେ ଭଲ୍ କାମ କରବେ, ହେଲା। ଋଷି ମୁନି ମାନେ ଯେନ୍ ମାନେ ହେଲେ, ଯେନ୍ ମାନେ ଉପାସନା କରବେ, ସାଧନା କରବେ, ଯୋଗ କରବେ, ସେମାନେ ସାତ୍ୱିକ ଗୁଣର ଲୋକମାନେ ହେଲେ। ଯେନ୍ ମାନେ ମାଛ ମାଂସ ନାଇଁ ଖାନ୍, ଆହାର ଶୁଦ୍ଧି ଯାର ଅଛି, ସେମାନେ ସାତ୍ୱିକ ଗୁଣର ଲୋକ ହେଲେ। ତାହାକୁ ଗୁଟେ ବର୍ଣ୍ଣରେ ରଖାଗଲା। ଦୁଇ ନମ୍ବର ବର୍ଣ୍ଣର ଲୋକମାନେ କେନ୍ ମାନେ? ଯେନ୍ ମାନଙ୍କର ଭିତରେ ସାତ୍ୱିକ ଗୁଣ ବି ଅଛେ ଏଇ ସବୁ, ପ୍ଲସ୍ ସେ ତାଙ୍କର ଭିତରେ ରାଜବିକ ଗୁଣ ଟିକେ ଅଛେ, ଯେନ୍ ମାନେ ରାଜା ଟାଇପ୍ ଗୁଣ ଅଛେ, ଯେନ୍ ମାନେ ରାଜ୍ୟ ଶାସନ ଚଲେଇ ପାରବେ, ଯେନ୍ ମାନେ ରକ୍ଷା କରି ପାରବେ, ଯିଏ ନିର୍ଭୀକ ହେ, ଯିଏ ସାହସୀ ହେ, ସେମାନଙ୍କୁ ଦୁଇ ନମ୍ବର ବର୍ଣ୍ଣରେ ରଖାଗଲା। ତାଙ୍କର ଭିତରେ ସାତ୍ୱିକ ଗୁଣ ବି ଆର୍ ରାଜବିକ ଗୁଣ ବି ଅଛେ। ତିନ୍ ନମ୍ବର ବ୍ୟକ୍ତି ଯେନ୍ ମାନେ ହେଲେ କି ଯେନ୍ ମାନଙ୍କର ଭିତରେ ରାଜବିକ ଗୁଣ ଅଛେ, ରାଜାର ଗୁଣ ଟିକେ ଅଛେ, ପ୍ଲସ୍ ତାଙ୍କର ଭିତରେ ତାମସିକ ଗୁଣ ବି ଟିକେ ଅଛେ। ରାଜାର ସବୁ ଜିନିଷ୍ ଜାନିଛନ୍ ସେମାନେ, କେନ୍ଥି ରାଜ୍ୟ ଚାଲବା, କେନ୍ଥି ଶାସନ କରାଇବା, କେନ୍ଥି ମ୍ୟାନେଜମେଣ୍ଟ କରାଇବା, ପିପଲ ମ୍ୟାନେଜମେଣ୍ଟ କେନ୍ଥି ହେବା, ଆଦାନ ପ୍ରଦାନ କେନ୍ତା ହେବା, ସେ ସବୁ ଜାନିଛନ୍। ପ୍ଲସ୍ ତାଙ୍କର ଭିତରେ ଲୋଭ ବି ଅଛେ, ମୋହ ମାୟା ବି ଅଛେ, ଗ୍ରିଡି ଆନ୍ ସେମାନେ, ଲୋଭୀ ଆନ୍ ଟିକେ। ରାଜାର ସବୁ ଗୁଣ ଅଛେ, ପ୍ଲସ୍ ଲୋଭୀ ଆନ୍, ତାମସିକ ଗୁଣ ଯେନ୍ଟା ବୋଲେ ସେମାନେ ତିନ୍ ନମ୍ବର ବର୍ଣ୍ଣ ନୁ ଆଇଲେ। ଆଉ ଚାର୍ ନମ୍ବର ବର୍ଣ୍ଣ ତାମସିକ ଲୋକମାନେ, ଯେନ୍ ମାନେ କି ସମାଜକେ ନାଇଁ ମାନନ୍, କୁକର୍ମ କରବେ, ବ୍ୟଭିଚାର କରବେ, ହେଲା, ଖରାପ କାମ କରବେ, ହିଂସା ଅହଙ୍କାର କରବେ, ଚୁରା ଲୁକା, ଏଇ ସବୁ କାମ, ସେଟା ତାମସିକ। ତମସ ବେଲେ ଅନ୍ଧାର, ଅନ୍ଧାରରେ ଯେନ୍ ଗୁଣ ମାନେ ଡେଭଲପ ହେସି, ସେ ସବୁ ଗୁଣ ତାଙ୍କର ଭିତରେ ଥିଲା। ତ ଏଇ ତିନିଟା ଗୁଣକେ ନେଇ ଚାରିଟା ବର୍ଣ୍ଣର ନିର୍ମାଣ ହେଲା। ଚାରିଟା ବର୍ଣ୍ଣର ନିର୍ମାଣ ହେଲା ପରେ କାଣା ଯେ ଧୀରେ ଧୀରେ କରି ସେଟା ଚାରିଟା ବର୍ଣ୍ଣରୁ ଚାରିଟା ଜାତିକେ ପଲେଇ ଆସଲା। ଚାରିଟା ଜାତି ନୁ ବି ଠିକ୍ ଥିଲା, କିଛି ଖରାପ ନାଇଁନ। ଲେକିନ୍ ଯେତେବେଳେ ଜାତି ଭିତରେ ଗୁଟେ ଡିସ୍କ୍ରିମିନେସନ ହେଲା, ବେଲେ ତୁଇ ବଡ଼, ମୁଇଁ ବଡ଼, ସେ ଖରାପ, ବ୍ରାହ୍ମଣ ମାନେ ଯେତେବେଳେ କହିଲେ ଆମେ ସବୁଥିରୁ ଉପରେ ଅଛୁଁ, ଶୂଦ୍ର ମାନଙ୍କୁ ଯେତେବେଳେ ଖରାପ ନଜର ନୁ ଦେଖିଲେ, କି ରାଜବିକ ବାଲେ ନିଜକୁ ସବୁଥିରୁ ବଡ଼ ଭାବଲେ, ତ ସେତେବେଳେ କାଣା ହେଲା, ଜିନିଷଟା ସମାଜରେ ବିଗିଡ଼ି ତେଲ୍ ଗଲା।